ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲ ବ୍ଲକ ଅନ୍ତର୍ଗତ ଲାଠୋର ଥାନା ସାନଗୁର୍ଜି ଭଟ୍ଟା ଗ୍ରାମରେ ନିଜ ଜନ୍ମ କଲା ଶିଶୁକନ୍ୟାକୁ ଅଚିହ୍ନା ହାତରେ ଟେକିଦେଲା ମା। ଶିଶୁକନ୍ୟା ଜନ୍ମର ଦିନକ ପରେ ଜନ୍ମ କଲା ମା ଶିଶୁକୁ ଅଜଣା ଲୋକଙ୍କୁ ଦେଇ ଦେଇଥିବା ସୂଚନା ମିଳିଛି। ଶିଶୁ ଜନ୍ମ କରି ଶିଶୁକୁ ପାଳନ କରିବାକୁ ଅକ୍ଷମ ଥିବା କହି ଦେଇ ଦେଇଥିବା କହିଲା ମା। ଘଟଣାକୁ ନେଇ ଲାଠୋର ପୋଲିସ ଓ ଜିଲ୍ଲା ଶିଶୁ ସୁରକ୍ଷା ଅଧିକାରୀଙ୍କ ଛାନଭିନ୍ ଆରମ୍ଭ। କାହାକୁ ଶିଶୁ ଦେଇଛନ୍ତି ନା କହିବାକୁ ମନା କରିବା ପରେ ଶିଶୁ ବିକ୍ରି ନେଇ ବଢ଼ିଲା ସନ୍ଦେହ। ମହିଳା ସ୍ୱାସ୍ଥ୍ୟକର୍ମୀ ଜାଣିଶୁଣି ସ୍ୱାସ୍ଥ୍ୟ ବିଭାଗ ଅଧିକାରୀଙ୍କୁ ଖବର ଦେଇନଥିବା ସୂଚନା ମିଳିଛି। କାଣା ଅଛନ୍? ପୁରୁଣାଝର GPର ସରପଞ୍ଚ ଅଛେ। ମ୍ୟାଡ଼ାମ୍, ଆପଣଙ୍କର ପଞ୍ଚାୟତରେ ଗୁଟେ ଛୁଆକେ ସେ ଦେଇଦେଇଛେ କାହାକେ, ସେ ନାଇଁ କହୁଛେ କାହାକେ ଦେଇଛେଁ ବୋଲିକି। କାଣା ହେଇଛେ ମ୍ୟାଡ଼ାମ୍ ଘଟଣା ଉପରେ? ମୁଇଁ ତ ସେଟା ଜାନି ନାଇଁ ଥାଇ, ଇହାଦେ ମୁଇଁ ସୁର୍ ପାଇଲି, ଖବର୍ ପାଇଲାକେ ମୁଇଁ ଆସିଛେଁ। ସେଟା କାଣା ବୋଲୁଛେ, ସେଟା ବୁଝମା। କାଣା କହୁଛେ ଫିର୍ ବି ସେ? ସେ 2-3 ଦିନର୍ ଭିତରେ ମୁଇଁ ଛୁଆକେ ଖୋଜି କରି ଆନିଦେମି ବୋଲୁଛେ। କାହାକେ ଦେଇଛେଁ ବୋଲି କହୁଛେ ମ୍ୟାଡ଼ାମ୍? ନିଜର୍ ଲୋକ୍ ଗୁଟେକେ ଦେଇଛେଁ ବୋଲୁଛେ। ମୋର୍ ରିଲେସନ୍ ଅଛେ ସେ ବୋଲୁଛେ, ଆର୍ କହୁଛେ। ମ୍ୟାଡ଼ାମ୍, ଇ ଯେନ୍ କାଣ୍ଡଟା ସେ ଲେଡ଼ିଜ୍ଟେ କରିଛନ୍, କାଣା ଭଲ୍ କାଣ୍ଡ କରିଛନ୍? 10 ମାସ୍ 10 ଛୁଆ ଗୁଟେକେ ଧରି କରି ଗର୍ଭରେ ଅଲଗା ଲୋକ୍କେ ଟେକି ଦେବାଟା କେତେ ଯୁକ୍ତିଯୁକ୍ତ? ସେ ଛୁଆ ଗୁଟେ ଦୁଃଖର୍ କଥା, ନି ଦେବାର୍ କଥା ଯେ ହେଲେ ସେଟା ତ ଟିକେ ଦେଖମା, ବୁଝି ସୁଝି କରି କହେମା। 9, 10, 11 ବଜେ ହେନୁ ଦିଦିକେ, ଯମୁନା ଦିଦି ସାଙ୍ଗେ ବୋଇଲେ, ଦିଦି ବୋଇଲେ, ହଁ ଯିବ ବୋଇଲେ। ମେଡିସିନ୍ ପତର୍ ସବୁ ଲେଖିଦେଲେ, ଆନ୍ନୁ। 12 ବଜେ ଇନ ପହୁଞ୍ଚାନି ସାର୍। ଯେ 12 ବଜେ ଆନିକରି ତାକର୍ ଘରେ ଦେଖିନୁ, ସମସ୍ତେ ଥିଲେ, ସବେ ଦେଖିଲେ ଛୁଆକୁ। ଭଲ୍ ଛୁଆଟେ, ଭଲ୍ ଛୁଆଟେ ବୋଇଲେ। ଯେ କେତେ କେଜି ଓଜନ ଅଛେ ଗୋ ବୋଇଲେ, ଯେ 3 କେଜି 400 ଓଜନ ଅଛେ ବୋଇଲେ। ମଜବୁତ୍ ଛୁଆଟେ ବୋଇଲେ। ତାରପରେ ସାର୍ ମୁଇଁ ଯାଏସିଁ ନ, କାଣା ଅସୁବିଧା ହେଲେ ମତେ କଲ୍ କରବ ବୋଲିକରି ମୁଇଁ କହେନି ସାର୍। ତେ ନି କଲ୍ କୁଲା କଲେ ନ। ତାରପରେ ମୁଇଁ ସକାଲେ ଫେର୍ ବି ସେଦିନ ସନ୍ଧ୍ୟାରେ ନି ଆସିନ ବୋଇଲେ, ଦୁରିଆ ପଡ଼୍ସି, ନି ଆସିନ। ସକାଲେ ଆସ୍ନି, ଯେନ୍ତା ଚା ଚୁ ପିନି 8 ବଜେକେ ଫେର୍ ଆସ୍ନି। ଆସ୍ନି, ତାପରେ ମତେ ଚଉକିଟେ ଦେଲେ ବସ୍ବା ଲାଗି, ବସ୍ନି। ଯେ ମୁଇଁ ସବୁଆଡ଼େ କେନ୍ତା ଦେଖ୍ନି। ବୋଇଲେ, ନିନି କେନ୍ ଆଡ଼େ ଗଲା ଗୋ ବୋଇନି ଯେ ତୁମ୍ ତାମ୍ କଲେ। ଯେ ଗୁଧେଇ ନାଇଛ କି, ଗୁଧାବା ଲାଗି ମନା କରୁଛ, ତମେ ଗୁଧଉଛ କାଁ ବୋଇନି। ତଥାପି ଏମାନେ ଚୁପ୍ କଲେ। ଯେ କାଣା କହୁଛ ନିନି ଯେ ବୋଇନି ଯେ ସେମାନେ ବୋଇଲେ, ନାଇଁ, ଆମର୍ ପଡ଼ୋଶୀ ଲୋକ୍ ବାକ୍କୁ ଦେଇଦେନୁ ବୋଇଲେ। ଯେ କେନ୍ତା କରି ଦେଲ? ତ କୁଲେ ବସାଲ କି କେନ୍ତା ଦେଲ ବୋଇନି। ଯେ ନାଇଁ, ଆମେ କୁଲେ ବସେଇ ଦେଇଛୁଁ ବୋଇଲେ। କୁଲେ ବସେଇଛ ବେଲେ ତମେ ଜାତି ସମାଜକେ ଡାକିଥିତ କି ଗାଁ ନମ୍ବର, ୱାର୍ଡ ନମ୍ବର ଡାକିଥିତ, ମତେ ହେଲେ କମ୍ ସେ କମ୍ ଫୋନ୍ କରିଥିତ। ଆମେ ଲୋକକେ ଦଉଛୁଁ ଗୋ, ଇଟା କୁଲେ ବସେଇ ଦଉଛୁଁ ବୋଲି କହିଥିତ, ହେନ୍ତା କରି ଦିଆ ହେସି ବୋଲି ଆମେ ଜାନିଛୁଁ। ତମେ ହଠାତ୍ କରି ଦେବାଟା ଭଲ୍ ନାଇଁସେ, ମୁଇଁ ରିପୋର୍ଟ ଏଖା ଦେମି ଇହାଦେ ସାଙ୍ଗେ ସାଙ୍ଗେ। ତାପରେ ଦିଦିକେ କଲ୍ କଲି, ଦିଦି ଏନ୍ତା ସେନ୍ତା ହେ, ସେ ଛୁଆକେ ଦେଇ ଦେଇଛନ୍। କାହାକେ ରିପୋର୍ଟ ଦେଲେ? ଆମର ଏନ ଦିଦିକେ। ଆଚ୍ଛା। ଦିଦି, ଏନ୍ତା ସେନ୍ତା ସେ ଅରୁଣାବତୀ ଘର ଝିଅ ଗୁଟେ ହେଇଥିଲେ ଦେଇଦେଲେ। ମୁଇଁ HBNC କେନ୍ତା କରମି ଦିଦି ବୋଇଲି ଯେ, ତାର୍ ମା'କେ କର ବୋଇଲେ। ତାପରେ ତାର୍ ମା'କେ ପଚରାନି, କାଣା ଖାଇଲ, କାଣା କଲ, ଠିକ୍ ଅଛେ କରି ପଚରାନି। ଆର୍ ସାଇନ୍ ଟିକେ କରାନି, ସାଇନ୍ କଲେ। ତାପରେ ମୁଇଁ 2 ଦିନ କଥା ହେନି ଆରୁ ତାପରେ ଇନ ବସ୍ନି ଛାନି, ସେମାନଙ୍କୁ ଗୁଟେ କିଏ ନେଲା କାଣା ଯେ ମାନେ ବୋଇଲେ, ଗାଡ଼ି ତି ଆଏବାଟେ ଏଇଥିଲା, କେତେ ଲୋକ୍ ଏଇଥିଲେ, ଟୁକେଲ୍ ଲୋକ୍ ତିନି ଚାରିଟା ଥିଲେ ଆର୍ ପିଲା ଲୋକ୍ ଚାରି ପାଞ୍ଚଟା ଥିଲେ। ଯେ ତମେ ଚିହ୍ନଲ କେଁ? ନି ଚିହ୍ନି। ମତେ ହେଲେ କିଏ ଗୁଟେ କଲ୍ ହେଲେ ନି କରିଥିତ କାଁ କହିନି। ଯେ ନି କରିନ ଗୋ ଆମେ କଲ୍ କୁଲା, ଘରକେ ଆଇଲେ ଖୁସି ଖୁସି କଥା ହେଲେ, ଆର୍ ଛୁଆକେ ଧରଲେ ଆର୍ ଗଲେ। କେନ୍ ଲୋକ୍ ହେ ବୋଲି ନି ଜାନବାର୍, କି କିହେ ଗୁଟେ ମତେ କଲ୍ ବି ନି କଲ, ମତେ ଇଟା ଅସୁବିଧାରେ ପକାଲ ବୋଇଲି। ଆରେ ମାନେ ଆର୍ ଦିନେ ଫେର୍ ଆଇଲି। ସତ୍ କରି କହ, କାହାକେ ଦେଲ? ନି କହବାର୍। କି ଅଭି ତକ୍ ନି ବିକବାର୍ ବୋଲସନ୍। ବିକିଛ କାଁ ବୋଇଲେ ନି ବିକବାର୍ ବୋଲସନ୍। ଆମେ ଖାଲି କୁଲେ ଦେଇ ଦେସୁଁ, ଘର୍ ବନ୍ଧା ବାନ୍ଧି ପୁଷବା ପାଲବା। କେନ୍ ଗାଁକେ ଦେଇଥିଲେ? କେନ୍ ଗାଁ ବୋଇଲେ ବି ନି କହନ୍ ସାର୍। ହେଲା, ଓକେ, ହେଲା। ମାନେ ପୁଛତାଛ କଲୁ, ସବୁ କଥାବାର୍ତ୍ତା ଶୁନବାର୍ ଲାଗି ପାଇଲୁ ଯେ ଛୁଆର ମା'ଟା କହୁଛନ୍ ଯେ ଆମର ଗରିବୀ, ମାନେ ଆମେ ବହୁତ, ମାନେ ଗରିବ ଲୋକ୍, ଆଉ ଆମେ ବାହାରକେ କାମ କରି ଯାଏସୁଁ, ଆଉ ବାହାରୁ ଆମେ ମାନେ କମେଇ କରି ଯାଏସୁଁ, ଅଲଗା ଦେଶ ଯାଏସୁଁ, ଦେଶ ଖଟି ଯାଏସୁଁ, ସେନୁ ଯାହା କମାସୁଁ, ସେଥିରେ ଆମର ଘର ଚାଲସି। ଆଉ ଏବେ ବର୍ତ୍ତମାନ ମୋର ପାଞ୍ଚଟା ଛୁଆ ଅଛନ୍, ପାଞ୍ଚଟାରୁ ତିନି ଜଣ ବର୍ତ୍ତମାନ ଅଛନ୍, ଦୁଇ ଜଣ ଆଉ ବିହା ହେଇ ସାରିଲେନ, ଆଉ ଜଣେକେ ମୋର ପୁଷବାର ମାନେ କ୍ଷମତା ନିନ। ସେଥିର୍ ଲାଗି ମତେ ଜଣେ ସେନ ଏକା ମାନେ ତାମିଲନାଡ଼ୁର ଜଣେ ଚିହ୍ନାର ଜନାର ଥିଲେ, ତାଙ୍କର୍ ସାଙ୍ଗେ ଆଘରୁ ଚିହ୍ନାର ଜନାର ଆମେ ଥିଲୁ, ଆଉ ସେ ମାଗଲେ ଯେତେବେଳେ ଆମେ ଦେଇ ଦେଇଛୁଁ। ବର୍ତ୍ତମାନ ସେ ବରଗଡ଼ ଏରିଆରେ ଅଛେ ବୋଲି କହିଲେ, କିନ୍ତୁ ତାର ପ୍ରପର୍ ଜାଗା ଆମେ ନି ଜାଣି, ଆଉ ଆମେ ଜାଣଲା ପରେ ଆପଣଙ୍କୁ ଜଣାମୁ, ଆଉ ୱିଦିନ୍ 3 ଡେଜ୍ ଆମେ ଆନିକରି ଶିଶୁକେ ଆପଣଙ୍କୁ ଦେମୁ ବୋଲି କହିଛନ୍। ସାର୍, 2 ତାରିଖ ଛୁଆ ଜନ୍ମ ହେଲା, ଆଶା ମା ସିର୍ ଦେଖିଲେ ଯେ 3 ତାରିଖରେ ଛୁଆ ନି ଥାଇ। ଇ ସାଙ୍ଗେ ସାଙ୍ଗେ ANM କୁ ଖବର ଦେଲେ, ତ ଏ 10 ଦିନ, 8 ଦିନ, 10 ଦିନ ଗ୍ୟାପ୍‌ରେ ଆପଣମାନଙ୍କୁ ସେ କେନ୍ତା ନି ଜଣାଲେ? ସେଟା ତ ତାଙ୍କର କଥା ତ ଆମେ କହି ନି ପାରୁଁ। ସେ ଆକ୍ଚୁଆଲିରେ, ମାନେ ଆଗକେ କାହାକେ ଜଣେଇଥିଲେ ଆଉ ସେ ଅଟକାଲେ କି ସେ ନିଜେ ମାନେ ନି ଜଣେଇ ଆଉ ଖବରଟାକେ ଅଟକାଲେ, ଇ ଭିତରେ କିଛି ତ ଗୁଟେ ଥାଇପାରେ। ଆମେ ବି ସେ ଜିନିଷଟା ଡାଉଟ୍ କରୁଛୁଁ। ଆଉ ତାର ଉପରେ ଇନଭେଷ୍ଟିଗେସନ୍ ଚାଲିଛେ। ଆଉ ପୋଲିସକୁ ବି ଆମେ ଜଣେଇ ସାରିଲୁନ। ବର୍ତ୍ତମାନ ପୋଲିସ ବି ଏଇନ ଉପସ୍ଥିତ ଅଛନ୍। ଆଉ ଆଗକେ ଇନଭେଷ୍ଟିଗେସନଟା ଚାଲବା। ଏବେ 2ରୁ 3 ଦିନ ସମୟ ଦିଆଯିବା ବୋଲିକରି ଗୁଟେ ଅଣ୍ଡରଟେକିଂ ଲେଖବାର ବ୍ୟବସ୍ଥା କରାହଉଛି। ସାର୍, ଏତେ ଲେଟ୍‌ରେ ମହିଳା ସ୍ୱାସ୍ଥ୍ୟକର୍ମୀଟା ଯେତେବେଲେ ଜଣାଲେ, 8 ଦିନ ଗ୍ୟାପ୍ ପରେ, ତ ଆପଣଙ୍କୁ ଲାଗୁଛି ସେମାନେ ବି ଏଥିରେ ସମ୍ପୃକ୍ତ ଅଛନ୍ ବୋଲିକରି? ଏକ ତ ଇନ ଡରି ଯାଇଥିବେ ବେଲେ ବି ହେଇଥାଇପାରେ। 2 ନମ୍ବର ଜିନିଷ ହେଲା, ଯେହେତୁ ଲୋକାଲ, ସେମାନେ ଲୋକାଲ, ଇମାନେ କହେଲା ପରେ କିଛି ଯଦି, ଯେନ୍ତା କି ଖବରଟା ପାଉଛୁଁ ଯେ, ପେପର ବି ପାଉଛୁଁ ଯେ ଆମେ ନାଇଁ ବିକ୍ରି ହେଇଛେ, ବିକ୍ରି ଯଦି ହେଇଛେ, କିଛି ପଇସା ନେଇଛନ୍, ତ ଡରା ଧମକା ବି ହେଇଥାଇପାରେ। ସେଥିର ଲାଗି ସେ ଡରି କରି ବି ନାଇଁ କହିଥାଇ ପାରନ୍, କିମ୍ବା ସେ ମାନେ ଜଣେଇ ବି ଥାଇ ପାରନ୍, ଆର୍ ଆଗେ ବି ଆଗକେ ଯିଏ ତାଙ୍କର ଅଫିସର ଅଛନ୍, ତାଙ୍କରନୁ ବି ଅଟକି ଥାଇପାରେ। ମ୍ୟାଟରଟା କିଛି ବି ହେଇପାରେ ଏଙ୍ଗଲଟା। ଖପ୍ରାଖୋଲରୁ ଅଶୋକ କୁମାର ବାଗଙ୍କ ରିପୋର୍ଟ, କୋଶଳ ପ୍ରବାହ।